ଜୁହାର, ଜୟ ମା ସମଲେଇ। ମା ସମଲେଇଙ୍କ କୃପାରୁ ଆପଣମାନେ ବହୁତ ଭଲରେ ଥିବେ, ଆମେ ବି ବହୁତ ଭଲରେ ଅଛୁଁ। ଆମର ପିଏସ୍ଆର୍ ସମ୍ବଲପୁରୀ ବ୍ଲଗ୍କେ ଆପଣମାନକେ ସ୍ୱାଗତ। ଆଉ ମୋର୍ ଫ୍ୟାମିଲି ମେମ୍ବର ଯେନ୍ମାନେ ବନି ସାରିଛନ୍, ସେମାନକେ ବହୁତ ବହୁତ ଢେର୍ ସାରା thank you. ଆଉ ଯେନ୍ମାନେ ମୋର୍ ଫ୍ୟାମିଲି ମେମ୍ବର ନୁହେଁ ବନନ୍, ଜଲ୍ଦି ଜଲ୍ଦି ବନୁନ୍, ଆସୁନ୍, ଦେଖୁନ୍ ଭିଡ଼ିଓ, ଆଉ ଫ୍ୟାମିଲି ମେମ୍ବର ଜଲ୍ଦି ଜଲ୍ଦି ବନି ଯାଉନ୍। ବହୁତ ବଢ଼ିଆ ଲାଗ୍ବା, ଫ୍ୟାମିଲି ମେମ୍ବର ବନଲେ ବହୁତ ହି ଭଲ୍ ଲାଗ୍ସି। ଆପଣମାନେ ଜଲ୍ଦି ଜଲ୍ଦି ଫ୍ୟାମିଲି ମେମ୍ବର ବନି ଯାଉନ୍। ଆଉ ଏଖେନ୍ ଚାଲୁନ୍ ଆମେ କିଚେନ୍ ରୁମ୍କେ, ଡାଇରେକ୍ଟ କିଚେନ୍ ରୁମ୍କେ ଯାଉନ୍। କିଚେନ୍ ରୁମ୍ରେ ମୁଇଁ କାଣା କରିକିନା ଆପଣମାନକେ ଦେଖାବି ଯେ ଆପଣମାନେ ଦେଖୁନ୍, ଆଉ ସେଟାକେ ସିଓର ଟ୍ରାଏ କରିକିନା ଖାଉନ୍। ବହୁତ ହି ଟେଷ୍ଟି ଲାଗ୍ସି, ବହୁତ ହି ଟେଷ୍ଟି ଲାଗ୍ସି ସେଟା। ଛୁଆ କାଣା, ଛୁଆମାନେ ବି ଯଦି ସେ ଜିନିଷ୍କେ ନାଇଁ ଖାଉଥିବେ ହେଲେ ସେନ୍ତା ବନେଇକିନା ଦେଇଦେଲେ ଟକୋଟାକୋ ଗିଲିଦେବେ। ଚାଲୁନ୍, ଜଲ୍ଦି ଜଲ୍ଦି ଚାଲୁନ୍, ବେଶୀ କଥାବାର୍ତ୍ତା ଲାଗଲେ ବି ନାଇଁ ହୁଏନ। ଜଲ୍ଦି ଜଲ୍ଦି ଚାଲୁନ୍, ପେଟେ ବି ଚୁହା ଦୌଡ଼ଲାନ, ଚୁଁ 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 କଲାନ ଚୁହା, ଖାଇଦେ ଖାଇଦେ କହେଲାନ। ଚାଲୁନ୍, ଜଲ୍ଦି ଜଲ୍ଦି ବନାମା। ମୁଇଁ ସିଧା କିଚେନ୍ ରୁମ୍ ପଲେଇ ଆସଲି। ଏଖେନ୍ କାଣା ବନାମି ଯେ ଆପଣମାନକେ ଦେଖଉଛେଁ। ଦେଖୁନ୍, ଇଟା କାଣା ଏ? ତରବୁଜ, ଖରବୁଜ, ୱାଟରମେଲନ୍। ୱାଟରମେଲନ୍, ଯାହା ବି କହୁଛନ୍ କହୁନ୍। ଇତାର ଉପରେ ଗୁଟେ ଆଜି ମୁଇଁ ରେସିପିଟେ ଆପଣମାନକେ ଦେଖାବି। ଆପଣମାନେ ସିଓର ଟ୍ରାଏ କରବେ। ଦେଖବେ, ତରବୁଜ ପ୍ରାୟ ଜଣ ବି ପସନ୍ଦ ନାଇଁ କରନ୍। ଅସଲ କଥା କହିଲେ ପସନ୍ଦ ନାଇଁ କରନ୍, ତାଙ୍କର ଲାଗି ସବୁ ଖାଏସି ବହୁତ କମ୍। ହେଲା, ଇଟା ପାଣି ଘୋଲିକିନା ରଖିଦେଇଛେଁ, ତରବୁଜର ସରବତ ବନେଇକିନା। ଚାଲୁନ୍, ମୁଇଁ କେନ୍ତା କେନ୍ତା ବନଉଛେଁ ଯେ ଆପଣମାନେ ସେନ୍ତା କରିକି ବନଉନ୍, ବହୁତ ହି ଟେଷ୍ଟି ଲାଗ୍ସି। ଆପଣମାନେ ବି ସିଓର ଟ୍ରାଏ କରୁନ୍। ବହୁତ ଭଲ ଲାଗ୍ସି। ଯେ ତରବୁଜ ନାଇଁ ଖାଉଥିବା ମାନଙ୍କର ଲାଗି ଟିକେ ଜବରଦସ୍ତ ଠୁସିକିନା ଖୁଆମା। ଚାଉଲ ଦିଆ ହଉଛେ। ଚାଉଲ କେ କାଁ କରାହବା? ପିସା ହେବା ଏଟା ଗ୍ରାଇଣ୍ଡରରେ। ପିସା ହେବା। ଏଟା ଦେଖୁନ୍ ସରବତ। ଏଟାକେ ଏନ୍ତା ଛାନି ଦିଆ ହେବା। ଛାନିକି। ନାହେଲେ ସବୁ ବିହନ ପଲାବା, ପିତା ଲାଗିବା। ବିହନ ମାନେ ନାଇଁ ଦେବେ ନ, ମଞ୍ଜି ମାନେ ଦେବାର ଜରୁରୀ ନୁହେଁ। ଏଟା ଟିକେ ଆଉ ଟିକେ କେଚଡ଼ି ଲାଗ୍ବା, ମୁଇଁ ଫ୍ରିଜ୍ ନୁ ବାହାର କରିଛେ, ଏତେ ଥଣ୍ଡା ଲାଗୁଛେ ଯେ ମୁଇଁ ଛୁଇଁ ବି ନି ପାରବାର୍ ନ, ହେଥିଲାଗି ନି ଚିଟକି ନ ଆଉ। ପୁରା ହାତେ ଚିଟକି ଦେବେ, ମ୍ୟାଶ କରିଦେବେ। ପୁରା ମ୍ୟାଶ କରିକି କରବାର କଥା। ଆପଣ ଭାବୁଥିବେ କାଣା ବନାବା କହିକିନା, ଖାଲି ଦେଖୁନ୍ କାଣା ବନଉଛେଁ ଯେନ୍। ତରବୁଜ ଯେନ୍ ମାନେ ନାଇଁ ଖାନ୍, ସେମାନକେ ଖୁଆବାର୍ ଲାଗି। ଖୁଆବାର୍ ଲାଗି। ଏଟା ସବୁ ତାଙ୍କର ମାନଙ୍କର ଲାଗି। ଦେଖିବେ, ମଞ୍ଜି ମୁଞ୍ଜା ଗୁଠେ ନି ପଡ଼ବାର କଥା। ଏଟା ହେଇଗଲା, ଚାଲୁନ୍ ପିସି ଆନୁଛେଁ ମୁଇଁ। ଚାଲୁନ୍, ଏଇଟା ମୁଇଁ ଦେଖୁନ୍ ଫେର୍ ଗୁଟେ ବେଟର ବନେଇ ଦେଇଛେଁ ମାଲପୁଆ ବନାବାର୍ ଲାଗି। ମାଲପୁଆ ବନାମା। ଏଇଟା କଦଲୀଟା ବଚି ଯାଇଥିଲା ନା, କଦଲୀ ସାଙ୍ଗେ ଏଇଟା ମଇଦା, କଲା ଜିରା ସବୁ ଦେଇ ଦେଇଛେଁ। କଲା ଜିରା ଦେଇକିନା ମାଲପୁଆ ବନେଇକିନା ଖାଇ ଦେଖିବେ, ବହୁତ ହି ଟେଷ୍ଟି ଲାଗ୍ସି। ନହେଲେ ପାନମୁହୁରି ପକାସନ୍ ଏସନ୍ ଜାଗାରେ। ପାନମୁହୁରି ଭଲ୍ ନାଇଁ ଲାଗେ ଏତେ, କଲା ଜିରା ପକେଇକିନା ବନାବେ ମାଲପୁଆ, ବହୁତ ବଢ଼ିଆ ଲାଗ୍ସି। ମାଲପୁଆର ରେସିପି ଦେଖେଇ ପାରବି ନି ପାରବି କହି ନି ପାରେ। ଆପଣମାନକେ ଯଦି ମାଲପୁଆର ରେସିପି ଦରକାର ହେଲେ ସିଓର କମେଣ୍ଟ କରିକିନା କହିବେ, ମୁଇଁ ଆଉ ଦିନେ ଦେଖାବି। ଦେଖୁନ୍, ତାରପରେ ହେତିନ୍ ଏଥି ଦେମା ଆମେ ଏଖେନ୍ ଅଦା ରସୁଣ ପେଷ୍ଟ 1 ଚାମଚ। ମସଲା, ମସାଲେଦାର। ମସାଲେଦାର ବନବା ଇଏ। ଅଦା ରସୁଣ ପେଷ୍ଟର ଯେନ୍ ସ୍ମେଲଟି ଆସଲା, ଓହ, ଜବରଦସ୍ତ। ତାପରେ ଏଥିରେ ଦେଇଦେମା ଆମେ ଧନିଆ ଗୁଣ୍ଡା, ତାପରେ ଦେଇଦେମା ଆମେ ଜିରା ଗୁଣ୍ଡା, ତାପରେ ଆମେ ଏଟାକେ ତାର ସ୍ୱାଦ ଅନୁସାରେ ଲୁଣ, ଏକା ସାଙ୍ଗେ ପିସି ଦେମା। ଆପଣ ପାଖେ ଗୁଟା ମସଲା ଥିଲେ ବି ଗୁଟା ମସଲା ଦେଇକିନା ପିସବେ। ମୁଇଁ ଯାଉଛେ ପିସିକିନା ଆନୁଛେ, ଆପଣମାନେ ୱେଟ୍ କରୁନ୍। ଏଟା ଗ୍ରାଇଣ୍ଡ କରିକି ଆନଲା ପରେ ଛୋଟ ଛୋଟ ତରବୁଜକେ ବାଛି ବାଛି କରି ବିହନକେ ଅଲଗା କରିକରି ପକେଇ ଦିଆ ହେଇଛେ, ଟିକେ ଥିକନେସ୍ ରହେବା, ମୋଟା ରହେବା ବୋଲିକରି। ଆଉ ବହୁତ ବଢ଼ିଆ ଗ୍ରାଇଣ୍ଡ ହେଇଛେ, ମସଲାଦାର ରହିଛେ ପୁରା। ବହୁତ ହି ଭଲ୍ ଲାଗ୍ସି ଏନ୍ତା ଚକୁଲି ପିଠା ବନେଇ ଦେଖୁନ୍। ଯେନ୍ମାନେ ତରବୁଜ ନି ଖାଇଲେ ଏନ୍ତା ବନେଇକିନା ଖୁଏଇଦେବେ। ଏଖେନ୍ ଖରା ମାସ ବି ହଉଛେ, ତରବୁଜ ବି କେତେ ବିକ୍ରି ପେଟ୍ ଥଣ୍ଡା ବି ରହେବା। ଆଉ ପେଟ୍ ଥଣ୍ଡା ବି ରହେବା, ବଢ଼ିଆ ବି ରହେବା। ତାୱାଟା ଗରମ ହେଇଯିବ। ତାୱା ଏଟା ଗରମ ହେଇଗଲା। ତାୱା ଗରମ ହେଇଗଲା, କେତେ ବଢ଼ିଆ। ତାନୁ ଆମେ ଯେନ୍ ବନେଇଥିଲା ବେଟରକେ ଦେଇଦେମା। ବହୁତ ହି ବଢ଼ିଆ ଲାଗ୍ସି, ସିଓର ଟ୍ରାଏ କରୁନ୍। ଆଉ ଯେନ୍ମାନେ ତରବୁଜ ନାଇଁ ଖାଏବା, ସେମାନକେ ସିଓର ଏନ୍ତା କରିକିନା ଖୁଅନ୍, ଟକୁଟାକୁ ଗିଲିଦେବେ। ଜାନି ବି ନି ପାରନ୍ ତରବୁଜ ସେ ବନେଇଛି କହିକିନା। ତାପରେ ଉଲ୍ଟେଇ ଦେମା ଇହାଦେ। ଦେଖୁନ୍, ଏଇଟା ହେଇଗଲା, କେତେ ସୁନ୍ଦର ଉଲ୍ଟି ଗଲା ଦେଖୁନ୍, କେତେ ବଢ଼ିଆ ବି ଦିଶୁଛି ଦେଖୁନ୍। ଇଟା ଲୁହା ତାୱା ହେଲେ ବଢ଼ିଆ ହେଇକିନା ହେସି, ମୋର୍ ପାଖେ ନି ଥାଇ ବୋଲିକିନା ନି ବନେଇ ପାରଲି। ଆପଣମାନେ ଲୁହା ତାୱା ଥିଲେ ଲୁହା ତାୱାରେ ବନାବେ। ମୁଇଁ ତ ଖାଇଛେଁ, ତାଙ୍କେ ଖାଇନି, ତାଙ୍କର ଲାଗି ଫାର୍ଷ୍ଟ ଟାଇମ୍ ଖିଆ ହଉଛେ। ତାଙ୍କେ ଯାହା ବି ବନେଇକିନା ଦେସି, ଫାର୍ଷ୍ଟ ଟାଇମ୍ ହିଁ ଖାଉଛନ୍। ମୁଇଁ ତ ସବୁ ଖାଇ ସାରିଛେଁ, ସବୁ ଖାଇଛେଁ। ଘରେ ସବୁ ମିଲି ଯାଉଛେ ତ ବାହାରକେ ରେଷ୍ଟୁରାଣ୍ଟକେ ଯିବାର ଦରକାର ନା ପଡ଼ବା। ନାଇଁ ତ ରେଷ୍ଟୁରାଣ୍ଟ ମତେ ବିରିୟାନୀ ଫିରିୟାନୀ ଖାଇ ମନ ଲାଗ୍ସି। ସବୁ ତ ଘରେ ଭଲ ଭଲ ଜିନିଷ ବନେଇ ଦଉଛନ୍, ତ ଆଉ ବାହାରକେ ନାଇଁ, ଘରେ ସବୁ ମିଲି ଯାଉଛେ। ତାପରେ ଫିର୍ ମାଲପୁଆଟା ବି ବନାମା। ମାଲପୁଆ ଲାଗି ଦେଖୁଛନ୍, ମୁଇଁ କାଣା ନେଇକିନା ଗ୍ୟାସରେ ଦଉଛେଁ। ଇଟା ନେବାର ବଦଲାରେ। ୱାଟରମେଲନ୍‌ର ତାର ବହୁତ ପ୍ରକାର ବନସି। ଆପଣମାନେ କାଣା କାଣା ଖାଇବା ଲାଗି ଚାହୁଁଛନ୍, କମେଣ୍ଟ କରୁନ୍। ତରଭୁଜର ରେସିପି ଉପରେ ତାର ଛିଲକାର ବି ବନସି, ତାର ଇଏର ବି ବନସି, ତାର ଛିଲକାର ରାଇତା ବନସି। ରାଇତା ଯେନ୍ ମାନେ ନି ଖାନ୍ ଯଦି ତରଭୁଜ ଛିଲକାର ରାଇତା? ହଁ, ଯଦି ଯେନ୍ ମାନେ ଖାଇବା ଲାଗି ଚାହୁଁଛନ୍, ମୁଇଁ ଆଉ ଦିନେ ତାର ରେସିପି ଆନବି, କମେଣ୍ଟ କରିକିନା କହିବେ। ତରଭୁଜ ଛିଲକାର ରାଇତା କେନ୍ତା ବନସି ଯେ ଆପଣମାନକେ ମୁଇଁ ଦେଖାମି ସିଓର। ଆଉ ୟୁଟ୍ୟୁବରେ ଦେଖିଥିବେ, ତରଭୁଜ ଛିଲକାର ବି ବହୁତ ଆଇଟମ୍ ଥିବା ୟୁଟ୍ୟୁବରେ। ତରଭୁଜ ଛିଲକାର ସବଜି ଅଛେ, କରି ଅଛେ, କିନ୍ତୁ ରାଇତାଟା ବହୁତ ଟେଷ୍ଟି ଲାଗ୍ସି ସବଜି ନୁ। ଆଉ ଆପଣମାନେ କମେଣ୍ଟ ନି କଲେ ମୁଇଁ ଆଉ କାଁ କରି ଆନମି? କମେଣ୍ଟ କରବେ ହେଲେ ସିଓର ଦେଖାମି ତରଭୁଜ ଛିଲକାର ରାଇତା। ଦେଖୁନ୍ ମାଲପୁଆ ବି କେତେ ମସ୍ତ ବନୁଛେ। ବହୁତ ହି ଭଲ ଲାଗୁଛେ। ମାଲପୁଆ ବନାଲେ ମୁହୁରି ନାଇଁ ଦେବେ, କଲା ଜିରା ଦେଇକି ବନାବେ, ବହୁତ ଭଲ ଲାଗୁଛେ। ଦେଖୁନ୍, କେତେ ସୁନ୍ଦର ବନୁଛେ ମାଲପୁଆ, ଦେଖୁନ୍, ବହୁତ ସୁନ୍ଦର ବନୁଛେ। ମାଲପୁଆରେ ମୁଇଁ କାଣା କାଣା ଦେଇଥିଲି ଯେ ଆପଣମାନେ ଦେଖବାର୍ ଲାଗି ଚାହୁଁଛନ୍ ହେଲେ କମେଣ୍ଟ କରବେ। ଆଉ ଦିନେ ଏଥିର ରେସିପି ଆନିକି ଦେଖାବି। ଆପଣମାନେ କେନ୍ କେନ୍ ଜିନିଷ୍ ଖାଇବା ଲାଗି ଚାହୁଁଛନ୍, ମତେ କମେଣ୍ଟ କରବେ, ମୁଇଁ ଆପଣମାନଙ୍କର ଲାଗି ସିଓର ଆନବି ତାର ରେସିପି। ଯେନ୍ ଆଇଟମର ବି ଆପଣ ଜାନବା ଲାଗି ଚାହୁଁଛନ୍ କେନ୍ତା ବନାସି, ମତେ କମେଣ୍ଟ ବକ୍ସରେ ଲେଖିଦେବେ, ଆମକେ ଇ ଆଇଟମ ଦରକାର, ମୁଇଁ ସିଓର ଆପଣମାନଙ୍କର ଲାଗି ସେ ଆଇଟମ ଆନବି। ଯାହା ବି ଦରକାର, ଯେନ୍ସି ଆଇଟମ ଉପରେ ଦରକାର, ଖାଲି ନନଭେଜ ଛାଡ଼ିକିନା, ଯେହେତୁ ଆମେ ନନଭେଜ ନାଇଁ ଖାଇବା, ଭେଜ ଉପରେ ଯାହା ବି କହିବେ, ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିପାରିବି। ଦେଖୁନ୍, କେତେ ସୁନ୍ଦର ବନିଛେ। ଦେଖୁନ୍, ଚକିରି ପିଠାଟା ପୁରା କଣା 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 ହେଇକିନା କେତେ ପତଲା ହେଇକିନା ବନିଛେ, ବହୁତ ମସ୍ତ ବନିଛେ। ଆଉ ଏଇଟା ସେ ମାଲପୁଆଟା ବନିଗଲାନ। ଆଉ ଆପଣମାନେ ସିଓର ଟ୍ରାଏ କରୁନ୍ ତରଭୁଜର ଚକିରି ପିଠା, ଚକୁଲି ପିଠା ବହୁତ ହି ଟେଷ୍ଟି ଲାଗ୍ସି। ଆଉ ଏଇଟା ତ ମୁଇଁ ଖାଇଛେଁ, ସେ ତ ଫାର୍ଷ୍ଟ ଟାଇମ୍ ଖାଇବେ, ସେ ହିଁ ବତେଇ ପାରବେ କେନ୍ତା ଲାଗୁଛେ ଏଇଟା। ଆଉ ମୁଇଁ ତ ଖାଇଛେଁ, ଖାଇବାର ଲୋକକେ ତ ବହୁତ ଭଲ ଲାଗ୍ସି, ମତେ ତ ବହୁତ ଭଲ ଲାଗିଛେ। ଆଉ ସେ ଖାଇକିନା କହିବେ। ଚାଲୁନ୍ ଜଲ୍ଦି ଜଲ୍ଦି ଖାଏମା, ହେନ୍ତା ହିଁ ତ ଚୁହା ଦୌଡ଼ୁଥିଲା କହିଛେଁ ପେଟେ, ଯାଉଁ ଜଲ୍ଦି। ଦେଖୁନ୍, ଖାଇବା ଲାଗି ବସି ଯାଇଛୁଁ। ଟେଷ୍ଟ କର୍ମା। ସେ ଟେଷ୍ଟ କରୁଛନ୍। ଗରମ ଗରମ ଅଛି। ଆଉ ରଖି ଖାଲି ଦେଖୁଛି ଏଇଟା କାଣା ନୂଆ ଜିନିଷଟା ପଳେଇ ଆସିଲା ଆଜି। ସବୁଦିନ ତାର ଚିନ୍ତା। ଖା, ଖା। ମାଲପୁଆ ବି। ତାର ସାଙ୍ଗେ ଟମାଟର ଚଟନି, ଆଉ ମଜା ଆସିବା। ଟମାଟର ଚଟନି କି ଘୁଗୁନିରେ ଖାଇବେ, ବହୁତ ବଢ଼ିଆ ଲାଗ୍ସି। ମାଲପୁଆ ବି ବହୁତ ବଢ଼ିଆ ଲାଗୁଛେ। ଗୋଟେ ପ୍ରକାର ତରଭୁଜର ଟୋଟାଲଟା ଜଣା ନାଇଁ ପଡ଼ବା, ଗୋଟେ ମସଲା ଟେଷ୍ଟ ଟାଇପର ଗୋଟେ ମସ୍ତ ଆସୁଛେ। ତାର ଯେନ୍ ବତର୍ ଦେଇକରି ବନା ହେଇଛେ। ହଁ, ପୁରା କହମା ବେଲେ ମାଖନ ଫୁଲର ଯେନ୍ ଇଟା ନି ଥିସି କେଁ? ମାଖନ ଫୁଲର କାଣା କି? ଚକେଲ। ଚକେଲ। ହେନ୍ତା ଟାଇପ୍‌ର ଟିକେ ଟିକେ ଟେଷ୍ଟ ଆସୁଛେ। ଆଉ ମସଲା ଯେନ୍ ପଡ଼ିଛେ, ତାର ଟେଷ୍ଟ ଗୁଟେ ବହୁତ ପ୍ରକାର ମସ୍ତ ଅଲଗ ଲାଗୁଛେ। ଜଣା ବି ନି ପଡ଼େ କି ତରଭୁଜରେ ବନା ହେଇଛେ। ମିଠାସ ଟିକେ ଟିକେ ଅଛେ, ମାଖନ ଫୁଲର ଟେଷ୍ଟ ଅଛେ, ମସଲାର ଟେଷ୍ଟ ଅଛେ, ମାନେ ଗୁଟେ ଅଲଗା ପ୍ରକାର ୟୁନିକ୍ ଲାଗୁଛେ। ତାର ସାଙ୍ଗେ ଟମାଟର ସାଙ୍ଗେ ମସ୍ତ ଲାଗୁଛେ, ଢାବା ଷ୍ଟାଇଲ୍ ଟାଇପ୍‌ର ଲାଗୁଛେ, ଅଥେଣ୍ଟିକ୍ ଖାଇବାଟା। ଦେଖୁନ୍, ତାକେ ବି ଦରକାର। ତୋତେ ବି ଦରକାର। ଆଉ ଆପଣମାନକେ କାଣା କାଣା ଦରକାର, କେନ୍ ଆଇଟମ୍ ଦରକାର ଭେଜ୍ ଉପରେ? ମୁଇଁ ତ ଆଗରୁ କହିଛେ ନନ୍ ଭେଜ୍ ଉପରେ ନାଇଁ, ଭେଜ୍ ଉପରେ ଯାହା ବି ଆପଣମାନକେ ଦରକାର ଜାନବାର ଅଛି, ସିଓର କମେଣ୍ଟ ବକ୍ସରେ ଲେଖିବେ। କମେଣ୍ଟ ବକ୍ସ ତ ସିଓର ଟ୍ରାଏ କରିବି ଆପଣମାନଙ୍କର ଲାଗି। ନାଇଁ, କମେଣ୍ଟ ବକ୍ସ ତ ସେଥିର୍ ଲାଗି ହିଁ ଅଛେ। ତ କମେଣ୍ଟ ବକ୍ସରେ କମେଣ୍ଟ କରିବେ, ତାକି ଆମେ ସେଟାକେ ଭିଡ଼ିଓ ମାଧ୍ୟମରେ ଆପଣମାନଙ୍କର ଟିକେ ଆଣି ପାରମୁ। ଆଉ ଆଜି ଗୁରୁବାର, ସବୁ ବିନା ରସୁଣ ପିଆଜର ଖାନା ହେବା, କାଁ କର୍ମା? ଦେଖୁନ୍, ତାମାନେ ବି ଖାଇ ଦଉଛେ। ରକି ବି ଖାଇ ଦଉଛେ ଚକେଲ। କାଲି ତରଭୁଜ ଖାଉଥିଲି ଯେ ଉଗଲି ଉଗଲି ଦେଲା। ନାଇଁ, ଟ୍ରିକ୍, ଏଇଟା ହିଁ ଟ୍ରିକ୍ କହେସନ୍। କାଲି ତରଭୁଜ ଖାଉଥିଲା, ସବୁ ତରଭୁଜ ଖାଉଥିଲା। ଚକେଲ ବନେଇ ଦେଇଛେ ଯେ ଦେଖୁନ୍ ଖାଇ ଦଉଛେ। ଟୁକୁଟାକୁ ଗିଲି ଦଉଛେ, ଦେଖୁଛନ୍। ଆପଣ ତ କାଲି ଦେଖିଥିଲେ ତରଭୁଜ କେନ୍ତା ଫିକି ଦଉଥିଲା ଯେ। ଏ ଦେଖୁନ୍, ଚକେଲ। ଆପଣମାନଙ୍କର ବି ଯିଏ ବି ତରଭୁଜ ନି ଖାନ୍, ଏନ୍ତା ବନେଇକିନା ଖୁଆଇଦେବେ। ଏ ଟେକ୍ଟିସ୍ ହେ। ହେଲ୍ଦି କେ ହେଲ୍ଦି, ତରଭୁଜର ବି ସେ ଭିଟାମିନ୍ ପାଇଗଲା, ସବୁ ପାଇଗଲା, ଆଉ କିଛି କରବା ଲାଗି ନି ପଡ଼େ, ଆରାମ ସେ ଖାଇଦେବେ। ଜାନି ବି ନି ପାରେ। ତରଭୁଜ ଏତ୍କି ନାଇଁ ଖାଇବା କି ଭଲ ଲାଗୁଛି ଏଇଟା। ତ ଆମର ଆଜି ରେସିପିଟା ଆପଣମାନଙ୍କୁ କେନ୍ତା ଲାଗଲା, କମେଣ୍ଟ ବକ୍ସରେ କମେଣ୍ଟ କରିକି ସିଓର କହିବେ। ଭିଡ଼ିଓ ଭଲ ଲାଗଲେ ଲାଇକ୍ କରବା ତ ବିଲକୁଲ ବି ନାଇଁ ଭୁଲବେ, ଚ୍ୟାନେଲକେ ସବସ୍କ୍ରାଇବ୍ କରବେ, ବେଲ୍ ଆଇକନ୍‌କେ ଦବାବାର ବିଲକୁଲ ନାଇଁ ଭୁଲବେ, କାହିଁକି ନା ଏଟା ସବୁ ଫ୍ରି ହେ, ଲାଇକ୍, ସବସ୍କ୍ରାଇବ୍, କମେଣ୍ଟ ସବୁ ଫ୍ରି ହେ, ତ ବିଲକୁଲ ବି ନାଇଁ ଭୁଲବେ ଆପଣମାନେ ଲାଇକ୍, ସେୟାର, ସବସ୍କ୍ରାଇବ୍, କମେଣ୍ଟ କରବାର ଲାଗି। ତ ଆଜିର ବ୍ଲଗ୍ ଆଜି ଲାଗି ତ ଏତ୍କି। ଆଉ ଆପଣଙ୍କୁ କିଛି କଣ୍ଟେଣ୍ଟ ଦେଇପାରିଲୁ, କାଲି ଫେର୍ ଏକ ଗୋଟେ କଣ୍ଟେଣ୍ଟ ନେଇକି ଆସ୍ମୁ। ସେତିକି ବେଳକ ଲାଗି ଟାଟା, ବାଏ ବାଏ, ଜୁହାର, ଜୟ ମା ସମଲେଇ।